ମାନକର୍ ପାଖେ ବି ଲେବର କାର୍ଡ ଅଛେ, ଆଉ ଯେନ୍ ମାନେ ଯଦି ସେ ଲେବର କାର୍ଡ ନେଇ ନା ବେଲେ, ଯେନ୍ ମାନେ ନୂଆ କରି ଆପ୍ଲାଏ କରବା ଲାଗି ଚାହୁଁଛନ୍ ବେଲେ, ସେମାନେ ନିହାତି ଭାବରେ ଇ ଭିଡିଓଟାକେ ଫୁଲ୍ ଦେଖବେ। ଦେଖ, କାଏଁ କାଜେ ବେଲେ 20 ଟଙ୍କା ନେ ଲେବର କାର୍ଡ ଅନଲାଇନ ହଉଛେ, ଆପଣ ମାନେ ନିଜେ ମୋବାଇଲ ନେ କରବେ ବେଲେ। ଆଉ ଆପଣ ମାନେ ଦଲାଲ ଧରବେ ବେଲେ 1500, 2000 ଟଙ୍କା ବି ଖର୍ଚ୍ଚା ହେବା। ତ ଆମେ ଲେବର କାର୍ଡ ନେ କେନ୍ କେନ୍ ଫାଇଦା ଆଉ କେତେ ଟଙ୍କା ମିଲସି, ସବୁ କିଛି ଡିଟେଲ ଜାନମା। ଦେଖ, ବହୁତ ଲୋକର ପାଖେ ଲେବର କାର୍ଡ ଅଛେ, ବାକି ସେମାନେ ସଠିକ ଲେବର କାର୍ଡ କେ ୟୁଜ୍ କରି ନି ପାରବା। କାଏଁ କାଜେ ବେଲେ ଖାଲି ଦେଖ, ଲେବର କାର୍ଡ ନେ କେତେ ଆପଣ ମାନକେ ପ୍ରତ୍ୟେକ ମାସ ନେ ବି ଟଙ୍କା ମିଲୁଛେ। ଆଉ ସେ ଆପଣ ମାନେ ଦେଖ, ଲେବର କାର୍ଡ ବନେଇଥିଲେ ଟଙ୍କା ମିଲବା କେ, ସେଟାକେ ଆପଣ ମାନେ ୟୁଜ୍ କରବେ ବେଲେ ତ ଟଙ୍କା ମିଲବା। ଆପଣ ମାନେ ଖାଲି ବନେଇ ଦେଇକରି ଘରେ ରଖି ଦେଇଥିଲେ କି ଟଙ୍କା ମିଲବା କି ନି? ତ ଲେବର କାର୍ଡର ସବୁ ଡିଟେଲଟା ଜାନମା। ଆଉ ଯେନ୍ ମାନେ ବି ନୂଆ କରି ଆପ୍ଲାଏ କରବା ଲାଗି ଚାହୁଁଛନ୍ ବେଲେ ଦେଖ, ସୁବର୍ଣ୍ଣ ସୁଯୋଗ ଏ, 20 ଟଙ୍କା ନେ ଲେବର କାର୍ଡ ଅନଲାଇନ କରି ପାରବେ, ସେଟା ବି ନିଜର ମୋବାଇଲ ସାହାଯ୍ୟ ନେ। ଆପଣ ମାନକେ କେନ୍ସି ଦଲାଲ ଧରବାର ନି ପଡ଼େ, କେନ୍ନକେ ଯିବାର ନି ପଡ଼େ। ତ ଦେଖ, ଆଜିକାଲି ଦେଖ, ଡିଜିଟାଲ ଯୁଗେ ସବୁ ସୁବିଧା ହେଇଯାଉଛେ। ଆପଣ ମାନେ ଟିକେ ଇଣ୍ଟେଲିଜେଣ୍ଟ ହେଲେ ବେଲେ ସବୁ କିଛି ଆପଣ ମାନେ ସବୁ କିଛି ଆଗୁଆ ଅପଡେଟ୍ ପାଇପାରବେ। ହେଥିଲାଗି କହେସୁଁ, ଆମର୍ କଳାହାଣ୍ଡି ଟେକ୍ନିକାଲ ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଥିଲେ ଏନ୍ତା ସଠିକ୍ ଇନଫରମେସନ୍ ପାଇପାରବେ। ଆଉ ହର୍ ପ୍ରକାର ଆମେ ଇନଫରମେସନ୍ ଦେସୁଁ, ଏନ୍ତା ନି ସେ PM କିଷାନ ଆଉ CM କିଷାନ ବୋଲିକରି। ଆମର୍ ଚ୍ୟାନେଲ୍ କେ ଆପଣ ମାନେ ଯିବେ, ସବୁ ପ୍ରକାର ଆମେ ଇନଫରମେସନ୍ ଭିଡିଓଟା ଡାଲସୁଁ। ଆମର୍ ଚାଷୀ ମାନକର୍ ଯେନ୍ ବି ଆପଣ ମାନକର୍ କୃଷକ ଯେନ୍ କାମ ବି ହେସି, ଆମର୍ ଚାଷୀ ମାନକର୍ କାମ ବେଲେ ସବୁ ଅପଡେଟ୍ ଇ ଚ୍ୟାନେଲ୍ ରେ ଅପଲୋଡ୍ କରାହେଇସି। ତ ହେଥିଲାଗି ଆମର୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଥିବ ନିହାତି ଭାବରେ। ଆମର୍ ଚ୍ୟାନେଲ୍ କେ ଯଦି ସବସ୍କ୍ରାଇବ୍ କରିଥିବେ ବେଲେ ଆଗ ଭିଡିଓ ନେ ଆମେ ଆନମା ଯେ ସେ ଭିଡିଓ ନେ ଲେବର କାର୍ଡଟା ଅନଲାଇନ ନେ କେନ୍ତା କରି ଆପ୍ଲାଏ କରି ପାରବେ, ସେଟା ସେ ପ୍ରୋସେସ୍ ଫୁଲ୍ ଭିଡିଓଟା ଆମେ ଆନମା ଯେ। ଆମର୍ ଚ୍ୟାନେଲ୍ ନେ ଆଗରୁ ବି ଭିଡିଓଟା ଅପଲୋଡ୍ କରାହେଇଛେ। ଯଦି ସେ ଆପଣ ମାନେ ଯଦି ସେ ଭିଡିଓ ଦେଖବା ଲାଗି ଚାହୁଁଛନ୍ ବେଲେ ଭିଡିଓର ଡିସ୍କ୍ରିପସନ୍ ବକ୍ସ ନେ ଆପଣ ମାନକେ ଲିଙ୍କଟା ଦିଆଯାଇଥିବା, ସେଥିନେ ଆପଣ ମାନେ କେନ୍ତା କରି ଲେବର କାର୍ଡଟା ଅନଲାଇନ କରି ପାରବେ, ସେଟା ଆପଣ ମାନେ ଶିଖି ପାରବେ। ଆମେ ଇ ଚ୍ୟାନେଲ୍ ନେ ଦେଖ, ଯେତେ ବି ଭିଡିଓ ଡାଲସୁଁ ବେଲେ ସବୁ ଇନଫରମେସନ୍ ଭିଡିଓ, ଶିଖି ପାରବାରଟା, ଆଉ ଯେନ୍ଟା କି ମୋବାଇଲ ନେ ଆପଣ ମାନେ ଅନଲାଇନ କରି ପାରବେ, କମ୍ପ୍ୟୁଟର ନେ ନିସେ, ଯେନ୍ଟା ବି ମୋବାଇଲ ନେ ହେସି ବେଲେ ସେ ଟାଇପ୍ ନେ ଆମେ ଭିଡିଓ ବନାସୁଁ। ତ ଦେଖ, ଲେବର କାର୍ଡ ଆପଣ ମାନେ ନିହାତି ଭାବରେ ଅନଲାଇନ କର। ଲେବର କାର୍ଡ ନେ ବହୁତ ଫାଇଦା ଅଛେ। ଆପଣ ମାନକେ ଗୁଟେ ଗୁଟେ କରି କହିବି ବେଲେ ଭିଡିଓଟା ଟିକେ ଲମ୍ବା ହେଇଯିବା। ଦେଖ, ତେନେ ବି ସର୍ଟକଟ୍ ନେ ଦୁଇ ତିନି ପଦ କହିଦେସି। ଲେବର କାର୍ଡ ଅଛେ ବେଲେ ଦେଖ, ଆପଣ ମାନକର୍ ଛୁଆ ପିଲା ପଢୁଛନ୍ ବେଲେ ସେନ ସ୍କଲାରସିପ୍ ମିଲୁଛେ। ଆଉ ଦେଖ, ଆପଣ ମାନକର୍ ଛୁଆ ମାନେ ଅଷ୍ଟମ ପଢୁଛନ୍ କି ନବମ, ଅଷ୍ଟମରୁ ଯେତେ ବି ଆପଣ ମାନେ କ୍ଲାସ୍ ନେ ପଢୁଛନ୍ ବେଲେ ସେତେ କ୍ଲାସ୍ ନେ ଆପଣ ମାନକର୍ ଟଙ୍କା ମିଲବା ଲେବର କାର୍ଡ ଥିଲେ। ଲେବର କାର୍ଡ ଆପଣ ମାନକର୍ ନିହାତି ଭାବରେ ବନେଇ କରି ଗୁଟେ ବର୍ଷ ପତେ ହେଇଥିବାର କଥା। ତ ଆପଣ ମାନେ ଇ ଇନଫରମେସନ୍ ମାନେ ନେଇ ଜାନବାର୍, ସେଟା କେନ୍ତା କଲେ ଟଙ୍କା ମିଲସି, ସବୁ କିଛି ଆମେ ଆଉ ଗୁଟେ ଭିଡିଓଟେ ନେଇ କରି ଆସ୍ମା। ତ ସବୁ କିଛି ଆପଣ ମାନେ ଜାନି ପାରବେ। ତ ଅନଲାଇନ ଆପ୍ଲାଏ କେନ୍ତା କରି ପାରବେ, ସେଟା ବି ଜାନି ପାରବେ। ଆଉ ଲେବର କାର୍ଡ ନାଇଁ ଥିଲେ ଦେଖ, ଆପଣ ମାନକେ ବି ଯଦି ସେ ମରି ହଜି ଗଲେ ବି ଟଙ୍କା ମିଲସି। ଦେଖ, ଆପଣ ମାନକେ ଯଦି ସେ ଲେବର କାର୍ଡ ଅନଲାଇନ କରବ ବେଲେ 18 ବର୍ଷନୁ 59 ବର୍ଷ ଭିତରେ ହେଇଛେ ବେଲେ ଲେବର କାର୍ଡଟା ଅନଲାଇନ କରି ପାରବେ। ଆଉ ଆପଣ ମାନକେ ଯେନ୍ କାମ କରୁଥିଲେ ବି ନିହାତି ଭାବରେ ଲେବର କାର୍ଡଟା ଅନଲାଇନ କରବାର କଥା। ତ ଭିଡିଓଟା ଭଲ୍ ଲାଗିଛେ ବେଲେ ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଥିବେ। ଆଗ ଭିଡିଓ ନେ ଆମେ ଜାନମା ଯେ ଲେବର କାର୍ଡ କେନ୍ତା କରି ଅନଲାଇନ କରି ପାରବେ, ସେଟା ଫୁଲ୍ ପ୍ରୋସେସ୍ ଗୁଟେ ଭିଡିଓଟା ବନେଇ କରି ଆମେ ଆପଣ ମାନକର୍ ପାଖେ ଆସ୍ମୁ। ତ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଥିଲେ ସବୁ କିଛି ଆପଣ ମାନେ ଶିଖି ପାରବେ।